ଦୂତୀ କାକ, ଦୂତୀ କାକ, ଦେଖି ହରଷ ନନ୍ଦକୁ ମୋର ଦୂତୀ କାକ। ଆଗୋ ମାମୁଁ। ଓଏ! ଯେ କେନ୍ ପିଲା ମତେ ଡାକୁଥିଲେ ବଏଲ? ହଏ, ହଏ। ଇଟା ସେ ଆମର ବାବୁ ଗୋ। ଇଟା ସେ ବାବୁ? ଇ ପିଲାର ନାଁ ହଉଛେ ବାବୁ। ବାବୁ। ଆର୍ ତୋର୍ ନାଁ କାଣା ଗୋ ମାମୁଁ? ପିଲାର ନାଁ ବାବୁ ବଏଲେ ମୋର୍ ନାଁ ହଉଛେ ଡାବୁ। ଯେ କାଣା ଡାବସ? କୁକୁରା ଡାବୁ, କୁକୁରା। କେନଟା ଗୋ? ଆଗୋ, ହେନ ଗାଏ ମାନେ ଅଛନ୍ ଗୋ। ସତେ କେଁ? ଗାଏ ଗୁଆ ବି ଡାବି ଦେଇଛ କେଁ? ଆରେ କାଏଁ ହେଲା ଯେ କଲା କାହ୍ନୁ? ହଁ, ହଁ। ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାହ୍ନୁ? ଅନେକ କଥାବାର୍ତ୍ତା ଅଛେ, ଅନେକ କଥାବାର୍ତ୍ତା ଅଛେ। କାଏଁ ହେଲା ଯେ ହରବର ଅଛ? ମାମୁଁ ଗୋ, ଆରେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାହ୍ନୁ? ଆରେ ଛନେ ଉଠି ଛନେ ବସୁ, ଛନେ ହସୁ, ଛନେ କାନ୍ଦୁ। ଛନେ ଉଠି ଛନେ ବସୁ, ଛନେ ହସୁ, ଛନେ କାନ୍ଦୁ। ଚେତା ନିଦେ ପଡ଼ି ତୁଇ ମଟ ମଟ ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାହ୍ନୁ? ଆର୍ ଦୂତିକା ବଇଲେ ନନ୍ଦ ତନୟ। କି କାଜେ ସୁମରିଲ ମତେ ଆଜ? ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଗୋପନ ତଲେ ମୁଇଁ। ଆଗ କରି ନାହିଁ ରାସ ଯାଏ ବତ୍ସ। ଆଚ୍ଛା। ଆଗ କରି ନାହିଁ ରାସ ଯାଏ ବତ୍ସ। ସଜନୀ ଗୋ। ସଖୀ ଗୋ ଗୋପୀମାନେ ହେଲେ ନାହିଁ। ସଖା, ତାହେଲେ କହେବାର୍ କେ ପଡ଼ବା। ଏଗୁଆ ନାଇଁ କହେବାର୍ ତାଲି ଭା। ହଏ। ସବୁ କହ ରେ ଭେବା। ସବୁ କହେମା। ହଁ, ହଁ। କାଣା କହେମା ଜାନିଛ କେଁ? ବନ୍ଧ ଆଡ଼ଟା, ହଁ। ନଏଦ୍ ଆଡ଼ଟା, ହଁ। ନଲକୁଆନ ଯେନ୍ ନାଇଁ କେଁ? ହଏ, ହଏ। ହେ ସବୁ। ହେଟା କହେମା। ହଁ, ହଁ। କେନ୍ତା ସେବା କହେମା ସଖା? କହିଦେ, କହିଦେ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ଛାଡ଼ି ଦେ, ଛାଡ଼ି ଦେ, ଗୁଲା, ଗୁଲା। ଇ ଛାତି ତଲର କଥା ଯେତେ ସବୁ କହେମି ରେ ସୁନା, ସବୁ କହେମି। କହିଦେ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା। ଓଏ! ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ଏ ଛାତି ତଲର କଥା ଯେତେ ସବୁ କହେମି। ଏ ଛାତି ତଲର କଥା ଯେତେ ସବୁ କହେମି ରେ ସୁନା, ସବୁ କହେମି। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ଏ ହେ! ବାବୁରେ, ତ କାଣା ହେଇଛେ? ଆଗ ଆଗର କଥା ଯେତେ ବାଧି ଯାଉଛେ ରେ ଧନ, ବାଧି ଯାଉଛେ। ପ୍ରେମ ପିରତିକେ ତାର ସୋର ପଡୁଛେ। ଆଗର କଥା ଯେତେ ବାଧି ଯାଉଛେ ରେ ଧନ, ବାଧି ଯାଉଛେ। ପ୍ରେମ ପିରତିକେ ତାର ସୋର ପଡୁଛେ। କାଏ ମୋହରି ଦେଲା ସତେ ନେ ହେଲା ଜାନି। କାଏ ମୋହରି ଦେଲା ସତେ ନେ ହେଲା ଜାନି ରେ ଧନ, ନେ ହେଲା ଜାନି। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ଇ ଛାତି ତଲର କଥା ଯେତେ ସବୁ କହେମି। ଇ ଛାତି ତଲର କଥା ଯେତେ ସବୁ କହେମି। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହୋ, ଆର୍ କେନ୍ତା ଲାଗୁଛେ ଜାନିଛ କେଁ? ହେ ଆଖିରୁ ଝରୁଛେ ମୋର ଲୁହ ଝରନା, ପାଶୋରି ଦେଲା ଆମର ମନ ବୀଣା। ହଁ, ହେ ଆଖିରୁ ଝରୁଛେ ମୋର ଲୁହ ଝରନା, ପାଶୋରି ଦେଲା ଆମର ମନ ବୀଣା। ବିପିନ ବୋଲୁଛେ ତାକେ ଦେବୁ ଜାନି, ବିପିନ ବୋଲୁଛେ ତାକେ ଦେବୁ ଜାନି ରେ ଧନ, ଦେବୁ ଜାନି। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। ହଏ ଗୋ, ହଏ ଗୋ, ମୋର ଦୂତୀ ସଜନୀ। କଲିଆ ହୋଇ, ଝଲିଆ ମଜନୁ, ଜଙ୍ଗଲା ଜଙ୍ଗଲା ବୁଲୁଛେ। ହଏ। କଲିଆ ହୋଇ ଝଲିଆ ମଜନୁ ଜଙ୍ଗଲା ଜଙ୍ଗଲା ବୁଲୁଛେ। ସତେ କେ? ଖାଇବାର ନି କି ପିଇବାର ନି। ହଏ ଗୋ। ବୁଝିଲ କି ନି? ହଁ। ଦିନା 15 ହେଲାନ ଗୋ। ହଏ ଗୋ। ପିଲା ଖାଇବାଟା ଅରନ ବାଲାଟା ଦେଖବାର ନି ରେ ମା। ବିଲକୁଲ ନି। ଖାଇବାର ନି କି ପିଇବାର ନି। ହଁ। ଇ ବାବୁ ରାଧା ରାଧା ବୋଲି, ରାଧା ରାଧା ବୋଲି ଝୁରି ଝୁରି କିରି, ଝୁରି ଝୁରି କିରି ଚିଙ୍ଗରି ବାଇ ହେଇଗଲା। ସକୁଆ ବି ହେଇଗଲେନ ବୋଲ। ସତେ କେଁ ଗୋ ମାମୁ? ହଁ, ଏ ମା ଛୁଆ କେ ତାକେ ଛୁଆ। ଭକୁଆ କେନ୍ତା ନେଇ ହେଇଯିବାର ଯେ। ବଜେ ବିଧାତା ବଚର। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତ। ଇଟା କାଣା ମନା, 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 ମନା ହସି ବୋଲଛ, ବନା କରି ହସ। ଆଗ ବନା କରି ବୋଇଲେ କେନ୍ତା କରି ଗୋ ମାମୁଁ? ଉନ୍ନା ମୁଡ଼ି ଦେଇ ଦିଅ। ହଏ। ଆର୍ ଭିତର ସରମସିଆ କଲ କଲ କଲ। ଏ ବୁଆ। ବୋଲେ, ଆରେ ବୁଆ, ପୁତନା କେନ୍ତା ହସି, କେନ୍ତା ହସୁଛେ ଯେ। ହଏ। ହଁ, ଏନ୍ତା, ଏନ୍ତା ହସ ବୁଝା। ଆରେ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କାହାଠାରେ ତୁମର ବଳିଛି ମତି, ତା ପାଶକୁ ଯିବି ମୁହିଁ। ଆର୍ କହିବି ବଚନ ମୋହିବି ତାର ମନ, କଲା କାହ୍ନୁ ମୋର ବାପ ଧନ। ଗେଲା ତୁମକୁ ଦେବି ଭେଟାଇ ନୀଳମଣି ଗୋ। ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବୋଲ, ବୋଲ। ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୋହିତ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି, ଆଗୋ ଏତେ ବୋଲି ହରି ଦୂତୀ କର ଧରି, ଦୂତିକା ଗୋ ଏ ଧନ ଯାଇ ବୁଝାଇ କହ। କାଣା ହେଇଛେ ଜାନିଛ କା ସଖା? ଆଗୋ କଦମ୍ବ ମୂଲିଆ ପରଜାପତେ, କର ଧରି କହେ ସୁରଗ ଦୂତେ। ରାଜେଶ୍ୱରୀ ରାଧା କନକ ଚମ୍ପା ଚାଲି ଯାଉଥିଲେ ଦେଖି ତା ଛାପା ବରସି ଗଲା। ଆଗୋ ଅଣ୍ଟା ଭଙ୍ଗା ଚାଲି ନାଇଁ ପାରେ ଭୁଲେ, ଆଗୋ ଅଣ୍ଟା ଭଙ୍ଗା ଚାଲି ନାଇଁ ପାରେ ଭୁଲେ। ଦୂତିକା ଗୋ ସଜନୀ ରେ, ଦୂତିକା ଗୋ ଧନ ଧୁମୁରା ଲାଗୁଛେ ନାଇଁ। ଦୂତିକା ଗୋ ସଜନୀ ରେ, ଧନ ଧୁମୁରା ଲାଗୁଛେ ନାଇଁ। ସଖା ହୋ, ଦୂତୀ ଘରକେ କହ, ପିଲାକେ ବିପଦ ପଡ଼ିଛେ। ହେ ଗୋପପୁରର ଯେତେବେଲେ ମୋର୍ ରାଧା ମାଇକେ ଦେଖଲା ବେଲେ ମୋର୍ ମନଟା ଠାବେ ନ, ତମେ ତାକର ପାସକେ ଯାଇକରି ଆନିଦେବ ବୋଲି ମୁଇଁ ତମକୁ ଡାକିଥିଲି ଗୋ। ମାମୁଁ, ଯେ ପିଲା କାଏଁଥିଲେ ଡାକିଥିଲେ? କାଁ ଭେଲ? କାଏଁଥିଲେ ଡାକିଥିଲେ ବୋଇଲି? ତୁମେ ନି ବୁଝି ପାରଲ ଭା। ଆଗୋ। ଯେତେବେଲେ ହେ ମୋର୍ ଗୋପପୁର ରାଧା ମାଇକେ, ମୋର୍ ସୁନ୍ଦରୀ ମାଇକେ, ମୋର୍ ନଥ ପିନ୍ଧି ମାଇକେ ଦେଖଲା ବେଲେ ମୋର୍ ମନଟା ଠାବେ ନ, ତମେ ତାକର ପାସକେ ଯିବ, ଆନିଦେବ ବୋଲି ମୁଇଁ ଡାକିଥିଲି। ଆମର କବାର୍ ତ ଜାନିଛ। ହଏ ଗୋ। ସକାଲ ପାଇଲେ ହେ ନଈ ଦାଡ଼କେ ଗାଏ ଚରେ ଯାଏସୁଁ। ହଁ। ବୁଝିଲେ କି ନି? ହଁ। ଯେ ସେ ଗୁରି ଗାଏ ଗୋ। ହଁ ଗୋ। ସେ ନଦଖଣକେ ପଲେଇ ଗଲା। ହଁ। ଯେ ମତେ ଜାନ୍ ଫିରେଇ ଆନବୁ ଯା ବୋଇଲା, ମୁଇଁ ନେ ବୁଆରେ, ମୁଇଁ ଇଆଡ଼କେ ଯାଉଛେଁ ବୋଇଲି। ଯେନ୍ତା ତାମାନେ ଯାଇଛେ ନେ ଦେଖିଦେଲା। ହଏ। ତାର ମାଇକେ। ହେତେ ବେଲୁ ତାର ଖାଇକିରି ଉଲେ ଭୋଗ ବଲବାଟା ଦେଖାନି ବୁଲଛେ। ସତେ କେଁ ଗୋ ମାମୁଁ? ହଏ। ଯେ ମାମୁଁ ଗୋ, ହଁ। ଇ ପିଲାକେ ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ। ହାଁ? ଇ ପିଲାକେ ବିଶ୍ୱାସ ନାଇଁ ଲାଗବାର୍। ଟିକେ ଡାଉଟ ଲାଗୁଛେ। ଏ ବୁଆ। ଇ ପିଲାକେ ଗୁଟେ କଥାଟେ ପଚରାମି ବୋଲଛେଁ ଗୋ ମାମୁଁ। ବୋଇଲେ ଆମର ବାବୁକେ ତୁମେ ଡାଉଟ କରୁଛ? ହଁ। ଇଟା ଆମର ବାବୁ ଆଏ ଗୋ। ତୋର ବାବୁ ହେଇଥିବା। ଆମର ପିଲା, ତୁମେ କାଣା ଦେଖୁଛ ଡାଉଟ, କାଣା ଭାବୁଛ? କାଣା ଅଲଗା କାଣା କମି ଅଛେ କା ବୋ? ମାମୁଁ, ଆମର ବାବୁ ନାଇଁ ସେ ଗୋ ଇଟା। ତମକୁ ଯଦି ଡାଉଟ ଲାଗୁଛେ ବୋଇଲେ, ହଁ। ପରୀକ୍ଷା କର। ତାକର ବାବୁ ନେ ସେ ବୋଇଲେ ଆର୍ ପରୀକ୍ଷା କର, ଡାଉଟ କରୁଛ ବୋଇଲେ। ଆଗୋ ମାମୁଁ। ଇଣ୍ଟରଭ୍ୟୁ ନିଅ। ସତେ କେ? ହେନ୍ତା ହେଲେ ପଚରାସି ଗୋ ମାମୁ। ଏ ମାମୁ। ଆଗୋ ନୀଳମଣି ନୀଳ ମାଧଇ ଗୋ, କଲା କାହ୍ନୁ ନୀଳ ମାଧଇ। ହଁ। ମାମୁ। ସତେ କେଁ? ମନେ ଅଛେ ରେ। ମାମୁ। ତ ଛୁଆ ମାମୁ ହେଲା ବୋ। ଆଗୋ ନୀଳମଣି ନୀଳ ମାଧଇ ଗୋ, କଲା କାହ୍ନୁ ନୀଳ ମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଲା କାହ୍ନୁ ନୀଳ ମାଧଇ। ମାମୁ ଗୋ, ଆର୍ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ପିରତି କାହିଁ ଗୋ, ମାଇ ସାଙ୍ଗେ ପିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ପିରତି କାହିଁ ଗୋ, ମାଇ ସାଙ୍ଗେ ପିରତି କାହିଁ? ଏ କଥା ଗୋଟିକ ବୁଝାଇ କହିଲେ, ଏ କଥା ଗୋଟିକ ବୁଝାଇ କହିଲେ, ଆର୍ ବିପିନ ବୋଲୁଛେ ଶୁନମି ମୁହିଁ। ବିପିନ ବୋଲୁଛେ ଶୁନମି ମୁହିଁ ଗୋ, ନୀଳମଣି ନୀଳ ମାଧଇ ଗୋ, କଲା କାହ୍ନୁ ନୀଳ ମାଧଇ। ଏ ପଏଲା କାଁ କାଁ ବୋଇଲେ ପିଲା? କାଁ ବୋଲୁଛ? ଦୁତି କାଁ ବୋଇଲେ? ଆଗୋ ରାଧାକେ ତ ବୋଲୁଛ ମାଇ, ମାଇ ସଙ୍ଗେ ପିରତି କାହିଁ ଗୋ, ମାଇ ସଙ୍ଗେ ପିରତି କାହିଁ? ରାଧାକେ ତ ବୋଲୁଛ ମାଇ, ମାଇ ସାଙ୍ଗେ ତାର ମାନେ କିଏ ଭାବ ପିରତି ରଖସି? କାଁ ହେଲେ ପିରତି କରୁଛ ବୋଲଛ? ତାହେଲେ ଇଟା ପଚରେଇଛନ୍ ଦୁତି। ଏଗିନି କହ, ତାହେଲେ କହବାର୍ କେ ପଡ଼ବା, ମୋର୍ ମାଇକେ କାଁ ହେଲେ ମୁଇଁ ତାର ମାନେ ଭଲ ପାଇଲି ଯେ କହୁଛେ, ଶୁନୁଥ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝାଇ କହିବି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ମୁହିଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ଦୁହେଁ ପତି ପତ୍ନୀ ଜାଣ। ଆଗୋ ଜଗଳ ଶେଷରେ ରାଇ କହୁଛନ୍ତି, ଆଗୋ ଜଗଳ ଶେଷରେ ରାଇ କହୁଛନ୍ତି, ଦାମୋଦର, ଦାମୋଦର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର, ଦାମୋଦର ପ୍ରଭୁ ମତେ କିପା ଛନ୍ଦ କଲ। ସେନ କାଣା ହେଇଛେ? ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ରାଇ ନାମରେ ଜନ୍ମ ହେଇଥିଲେ ଏବଂ ଭଗବାନ ଦାମୋଦର ରୂପରେ ଜନ୍ମ ହେଇଛନ୍। ଯେତେବେଳେ ଜନ୍ମ ହେଇଛନ୍, ଦୁହି ଜଣ ପତି ପତ୍ନୀ ହିସାବେ ଥିଲେ। ତ ଯେତେବେଳେ ପତି ପତ୍ନୀ ଅଛନ୍, ସେ ଟାଇମକେ କାଣା ହେଲା? ସେନ ରାଇ କହିଲେ, ହେ ପ୍ରଭୁ, ମତେ କଥାଟେ ତମେ ଛନ୍ଦ କଲ। ଏତେ ଠାନେ ଭୂତ କେଲି କଲା, ନାପ କେଲି କଲା, ଜଲ କେଲି କଲା, ବସ୍ତ୍ରାହରଣ, ନଟୁ ଚୋରି, ବଂଶୀ ଚୋରି, କେତେ ପ୍ରକାରରେ ସବୁ କଥା କହିଲ। ହେଲେ ଗୁଟେ କଥା ମତେ ଲୁକେଇ ଦେଲ ବଏଲେ, ସେଟା କାଣା ଜାନିଛ କାଁ ପିଲା? ଆଗ ଆଶ୍ଚର୍ଯ୍ୟ ହୋଇଣ ମୁଁ କହିଲି ଧୀରେ, ଆର୍ କେଉଁ କଥା ତୁମକୁ ଛନ୍ଦ କଲ ଭଲେ? ରାଇ ବୋଲେ ପ୍ରଭୁ କହ ଝଟତେ, ଚୋରା ପ୍ରୀତି କିମ୍ପା ନ କହିଲ ମତେ ପୁଣି ଯେ ମୁଁ କହିଲି ଶୁଣ ଆରେ ସଖେ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୋରା ପ୍ରୀତି ନାହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୋରା ପ୍ରୀତି ନାହେଁ। ସଜନୀ ଗୋ ଦୂତିକା ଗୋ ଥାଏ ଅନ୍ୟମାନେ ଚୋରା ପ୍ରୀତି। ଦୂତିକା ଗୋ ସଜନୀରେ ଥାଏ ଅନ୍ୟମାନେ ଚୋରା ପ୍ରୀତି। ସଖା ହୋ, ଯେନ ସ୍ୱାମୀ ସ୍ତ୍ରୀ ରହେସନ୍, ସେନ ଚୋରା ପ୍ରୀତି ନି ରହେ ବଏଲେ। ସେନ କାଣା ବୋଲିକରି କହେଲେ, ସେ ଚୋରା ପ୍ରୀତିଟା କେନ୍ତାଟା ମତେ କହ ଯେତେଲେ ବୋଲଛନ୍, ସେନ ଭଗବାନ ବତାଲେ, ଆଗ ବାହୁ ଦ୍ୱାପରେ ତୁ ହେବୁ ରାଧା ମୁଁ କୃଷ୍ଣ ମାନ୍ୟରେ ମାଇ ଭଣଜା। ଆଗ ବାହୁ ଦ୍ୱାପରେ ତୁ ହେବୁ ରାଧା ମୁଁ କୃଷ୍ଣ ମାନ୍ୟରେ ମାଇ ଭଣଜା। ଆର୍ ଚୋରା ପ୍ରୀତି ବଡ଼ ହେବ ମଜା ଯେ ଆମେ ଦୁହେ ରାଇ ଦାମ୍ବଦର। ଆଗ ଚୋରା ପ୍ରୀତି ଭାବ ଖଞ୍ଜିଲେ ଦୈବ, ଆଗ ଚୋରା ପ୍ରୀତି ଭାବ ଖଞ୍ଜିଲେ ଦୈବ। ଆର୍ ମାଇ ଠାରେ ସଦା ମୋର ଗୋ ଦୂତିକା। ମାଇ ଠାରେ ସଦା ମୋର ଗୋ ଦୂତିକା, ଭଣେ ବିପିନ ପାମର। ଭଣେ ବିପିନ ପାମର ଗୋ ଲାରମାଲିରେ, ଅର୍ଜୁନପୁରେ ତାଙ୍କର ଘର। ତେଣୁକରି ମୋର୍ ମାଇ ଘର ସାଙ୍ଗେ ମୁଇଁ ଭାବଟା ରଖିଛେଁ ଗୋ ଦୂତୀ। ମାମୁଁ। ତାହେଲେ ରହ ସଖା, ଗୁଟେ କଥା। ସେ ବବା କହୁଥିଲେ ଯେ କୃଷ୍ଣଙ୍କର ଝି ଜୁଏଁର ନାଁ ଟିକେ କହେବ ତ ବୋଲୁଥିଲେ। କୃଷ୍ଣଙ୍କର ଝି ଏବଂ ଜୁଏଁ କିଏ ବୋଲଛନ୍? ନି କେଁ? ଝି ଜୁଏଁ କିଏ, ତାକର ସନ୍ଧି କିଏ? ନି କେଁ? ଇଟା, ଓ। କୃଷ୍ଣ ତାକର ଝି ପଠେଇଥିଲେ ନା ଭାଇ? ହଏ ହୋ। ହେଁ? ତମେ ନି ଜାନି କେଁ? ନାଇଁ ରେ ବୁଆ। ସତେ କେଁ? ନାଇଁ ତ ମୁଇଁ ନି ଜାନିଥି ତାଲି। ହଁ। ତାକର ଝି ଜୁଏଁ। ହଏ। ଅଛନ୍? ଅଛନ୍ ହୋ। କିଏ କେ ହୋ? ତାହେଲେ କହେମା ନି କେଁ? ହଁ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଦୂତିକା, ଆର୍ ଗୋଟିଏ ବଲିଣ ମୋହର ସୁତା। ଆଗ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଦୂତିକା, ଆର୍ ଗୋଟିଏ ବଲିଣ ମୋହର ସୁତା। ଆଗ ସଚଲା ବୋଲି ତାର ନାମ। ଶୁଣୁଥ, କାଣା ବୋଇଲେ? ସଚଲା। ଆଗ ସଚଲା ବଲିଣ ତାର ନାମ। ଆଗ ଚିତ୍ରସେନ ତାକେ ବୋଲେ ବରି ନେଲା। ଆଗ ଚିତ୍ରସେନ ତାକେ ବୋଲେ ହରି ନେଲା। ଆର୍ ହୋଇଲା ଘୋର ସଂଗ୍ରାମ ଗୋ ଦୂତିକା, ହୋଇଲା ଘୋର ସଂଗ୍ରାମ। ହୋଇଲା ଘୋର ସଂଗ୍ରାମ ଗୋ ଦୂତିକା, ହୋଇଲା ଘୋର ସଂଗ୍ରାମ। ମୋର୍ ଝିଅର୍ ନାଁ ହେଲା ଯେ ସଚଲା। ମୋର୍ ଝିଅର୍ ନାଁ ହେଲା କିଏ? ସଚଲା। ମୋର୍ ଝିଅର୍ ନାଁ ହେଲା ସଚଲା। ଆଚ୍ଛା, ଆଚ୍ଛା। ତ ସେ ସଚଲାକେ ଦିନେ କାଣା ହେଇଛେ? କାଣା ହେଇଛେ? ଚିତ୍ରସେନ ତାକେ ବଲେ ବରି ନେଲା। ଯେତେବେଲେ ହରି କରି ନେଇଯାଇଛେ, ହଁ, ହଁ, ହଁ। ଆଗ ଯୁଧିଷ୍ଠିର ଦେବତାକୁ ବୁଝାଇଲେ, ଯୁଧିଷ୍ଠିର ଦେବତାକୁ ବୁଝାଇଲେ, ଆର ଅମରପୁରେ ତାକୁ ବିବାହ କଲେ। ଆଗ ବନ ପର୍ବରେ ପ୍ରମାଣ। क्या बात! ଇନ୍ଦ୍ର ହେଲେ ଯେ ମୋର୍ ସନ୍ଧି, ମୋର୍ ଜୁଏଁ ନାଁ ହେଲା ଯେ ଚିତ୍ରସେନ। ବାବୁରେ, ବନ ପର୍ବରେ ପ୍ରମାଣ। ବାବୁରେ, ଆଗ ଇଟା ବନ ପର୍ବରେ ପ୍ରମାଣ। ଆର ଏଠୁ କଲା ରଞ୍ଚନ ପ୍ରାଣ ଧନ ଗୋ, ଏଠୁ କଲା ରଞ୍ଚନ। ଏଠୁ କଲା ରଞ୍ଚନ ପ୍ରାଣ ଧନ ଗୋ, ମହାଭାରତେ ପ୍ରମାଣ। ଇଟା ମହାଭାରତ ବନ ପର୍ବରେ ପ୍ରମାଣ ଅଛେ। ହେଲେ ସେ କୃଷ୍ଣ ଭଗବାନ ଅଷ୍ଟପାଟ ରାଣୀ ବିବାହ ହେଇଥିଲେ। ଆଚ୍ଛା, ଆଚ୍ଛା। ସମସ୍ତେ ଜାଣିଛନ୍, ରୁକ୍ମିଣୀ, ସତ୍ୟଭାମା, ଜାମ୍ବବତୀ, ମିତ୍ରବିନ୍ଦା, ହଁ। ଲକ୍ଷ୍ମଣ, ତାଙ୍କର ବିବାହ ହେଇଥିଲେ ଆଠଟା ପାଟ ରାଣୀ। ହେଲେ କେନ୍ ତାର ମାନେ ରାଣୀ ତାର ମାନେ ଜନ୍ମ କରିଥିଲା ସଚଲାକେ? ହେଟା ତ କହୁଛେଁ ମୁଇଁ। ଏ କିନି କହ। ହଏ। ସଖା ହୋ, କାଣା ହେଇଛେ? ବୋଇଲେ ଆଗ, ହଁ। ଅଷ୍ଟ ପାଟ ରାଣୀ ଯେନ୍ ଥିଲେ, ହଁ। କେନ୍ ରାଣୀ ତୁମେ ତାମାନେ ସଚଲାକେ ଜନମ କରିଥିଲା ବୋଲଛେ? ଜନମ କରିଥିଲା। ଆଏ କିନି କହ, ହଁ। ବାବୁରେ, ଓଏ। ଆଗ ଜାମ୍ବବଙ୍କ ସୁତା ଜାମ୍ବବତୀ ତାର ନାମ। ଆର୍ ତା ଗର୍ଭରୁ ଜନ୍ମିଲା ଯେ ପୁଣ। ଜାମ୍ବବଙ୍କ ସୁତା ଜାମ୍ବବତୀ। ହେଁ? ତାମାନେ ହିଁ ଜନ୍ମ କରିଥିଲେ। ବାବୁରେ, ଆଗ ଜାମ୍ବବଙ୍କ ସୁତା ଜାମ୍ବବତୀ ତା ନାମ, ତା ଗର୍ଭରୁ ଜନ୍ମିଲା ଯେଟି ପୁଣ। ସଚଲା ବୋଲି ଯେ ତାର ନାମ, ମହାଭାରତେ ପ୍ରମାଣ ଗୋ ସଜନେ, ଓ ଏଠୁ କଲା ରଚନ, ଓ ଏଠୁ କଲା ରଚନ ପ୍ରାଣ ଧନରେ, ଓ ଏଠୁ କଲା ରଚନ। ସଖା ହୋ, ତାହେଲେ ଦୂତୀ ଘରକେ ହେଲା କି ନାଇଁ ହେଲା ଗୋ? ମାମୁ, ପିଲାକେ ବିଶ୍ୱାସ ଲାଗଲା ଗୋ। ସଖା। ଆମର ବାବୁ ଏ। ହେ କଦମ ତଲର କଥା ମୁଇଁ କେତେ କହେମି। ହେ ଯମୁନା ଘାଟର କଥା ଦୂତୀ ଗୋ କେନ୍ତା ଭୁଲି ଯିମି। ହେ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ହେ ରାଧାର ବିନେ ମୁଇଁ କେନ୍ତା ବଞ୍ଚି ରହେମି। ଆଇ ଦିନେ ନ କିନି। ଦିନେ ନ ନା ଲାଷ୍ଟ। ହଁ, ପୁଣି ଦେଖା ହେବ ଆର ଜନମରେ। ଆର୍ କିଏ ଜାନେ? ସତେ କେ? ହଏ, ହଏ। ବାବୁରେ, ହେ କଦମ ତଲର କଥା କେତେ କହେମି, ଯମୁନା ଘାଟର କଥା କେନ୍ତା ଭୁଲି ଯିମି। ଯମୁନା ଘାଟର କଥା କେତେ କହେମି, ଯମୁନା ଘାଟର କଥା କେତେ କହେମି। ମୁଇଁ ମରିଗଲେ ପଛେ ଗୋ, ହେ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ବିନେ ମୁଇଁ କେନ୍ତା ବଞ୍ଚି ରହେମି। ଥରେ ମାନି ଯା, ମାନି ଯା ଗୋ ସଜନୀ। ବିନେ ମୁଇଁ କେନ୍ତା ବଞ୍ଚି ରହେମି। ସଖା ହୋ, କାଣା ହେଇଥିଲା ଜାନିଛ ଗୋ ଦୂତୀ? ହେ ଛୁଆ ବେଲେ ହେ ରାଧିକା ଗୋରୀ କହିଥିଲା ଗୋ ସତ୍ କରି, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ ଯିମି ମରି। ଛୁଆ ବେଲେ ହେ ରାଧିକା ଗୋରୀ କହିଥିଲା ଗୋ ସତ୍ କରି, ତୁମର ପଛେ ହେଲେ ହେମି ଧନ, ନାଇଁ ହେଲେ ରେ ଯିମି ମରି। ଯମୁନା ଘାଟେ ଯେତେ ମଜା କରିଛେଁ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେଁ। ଯମୁନା ଘାଟେ ଯେତେ ମଜା କରିଛେଁ, ହେତେ ହେତେ ଗୋ ମୁଇଁ ସେତେ କାନ୍ଦୁଛେଁ। ମୁଇଁ ମରିଗଲେ ପଛେ ଗୋ, ଏ ମୁଇଁ ମରିଗଲେ ପଛେ ଗୋ ଭାବି ଯିମି। ମୋର୍ ଜୀବନ କାଁ କରି ରଖ୍ମି ସଖା? ହେ ଥରେ ମାନି ଯା, ମାନି ଯା ଗୋ ସଜନୀ। ମୁଇଁ କେନ୍ତା ବଞ୍ଚି ରହେମି, ଥରେ ମାନି ଯା, ମାନି ଯା ଗୋ ସଜନୀ। ହେ ଭାଗ୍ୟର ବିନେ ମୁଇଁ କେନ୍ତା ବଞ୍ଚି ରହେମି। ଆଜ୍ ଦିନେ ମାନି ଯ ଗୋ ସଜନୀ, ଆର୍ ତମେ ଯାଇକରି ହେ ମୋର୍ ମାଇ ଘରକେ ଆନିଦେବ ନ ଯ। ଆଗୋ ବାବୁ, ତୁମର ରାଧା ମାଇକେ ଆନିଦେବାଟା ଆନିଦେମି ଗୋ। ହଁ। ହେଲେ ତୁମର ଜାଗା କୋଉଠି? ଆଁ? ତୁମର ଜାଗା କୋଉଠି? କାଁ ବୋଲୁଛ, ମୁଇଁ ବୁଝେଇ ନାଇଁ ପାରବାର୍ ଯେ। ତୁମର ଜାଗା କୋଉଠି ବୋଲଛେ? କେନ୍ କୋଠିଆର କନିଆ ବଇନେ? କୋଉଠି ବୋଲା, ହେନ୍ତା କଥା କହେଲେ ଆମେ ନି ଜାନୁ। ଆଗୋ, ସମ୍ବଲପୁରୀରେ କହ ଯେ ବୁଝମୁ। ଆମେ ହଉଛୁ ସମ୍ବଲପୁରିଆ, ବରଗଡ଼ିଆ, ସୋନପୁରିଆ। ହଏ। ମୁଇଁ ତ ବଲାଙ୍ଗୀରିଆ ଜାନିଛ କି ନି? ହଁ। ଯେନ୍ଟା କହବ ଡାଇରେକ୍ଟ କହ, ତୁମର ଜାଗା କେନ୍ ନା ବୋଲ? ଆଗୋ, ତୁମର ଜାଗା କେନ୍ ଠାନେ? ଆମର ଜାଗା? ହଏ। ଆମର ଜାଗା କଦମ୍ବ ବୃକ୍ଷ। ଯେ ଉପରେ କି ତଲେ? ନେ, ମୁଇଁ ତଲେ ରହେସି। କଦମ୍ବ ବୃକ୍ଷ ତଲେ ରହେସି ପିଲା। ହଏ। ଆର୍ ଉପରକେ ନାଇଁ ଯିବାର ତ? ବା, ଉପରକେ ଗଲେ କାଁ ହେସି ଯେ ଗୋ? ବେଙ୍ଗ ଚାପସି। ନେ, ଆ ନେ ଚଢ଼ବାର୍ ନ ସଖା। ନା ହୋ। ଅମୃତ ମଡ଼ା ଗଛକେ ପଛେ ଚଢ଼ୁଛେ ଭେ। ଏ ଅମୃତ ଗଛ ମାନକୁ ପଛେ ଚଢ଼ି ଯାଏ। ଆର୍ ଭାଙ୍ଗି ଗଲେ ଯେ ଗୋ? ଅମୃତ ମଡ଼ା ଯଦି ଫଲି ଥିବା ନିକେ, ପାଚି ଥିବା ନିକେ, ହଁ। ହେଟା ନି ମାନେ ନ ଚଢ଼ି ଯାଏ। ଆର୍ ଗଛ ଭାଙ୍ଗି ଗଲେ ଯେ? ହେଁ? ତଲେ ପଡ଼ବେ ଛେତକା ଦିଆ। କେତେବେଲେ ବି ନି ପଡ଼େ। ତାହେଲେ ଯ, ଆର୍ ମୋର୍ ମାଇ ଘରକେ ଆନିଦେବ। ଯ। ସଖା। ଯ ମା ଯ, ଯେନ୍ଟା ବଲବ ହେଟା যাব, ଯ। ହଁ, ଯ। ହଁ, ହେନ୍ତା ହେଲେ ଠିକ୍ ଅଛେ ଗୋ ମାମୁ, ଯିମି ଗୋ। ମାମୁ ଗୋ। ଓଏ!